Welcome to my mini vlog ରେ ସ୍ୱାଗତ କରୁଛେ। ଚାଲ, ଭିଡିଓ କୁ ଲାଷ୍ଟ ରୁ ଫାଷ୍ଟ ତକ୍ ଦେଖିଲେ ଜାନି ପାରବେ। ଭାଇ, ଇନ ପରମ ଶାନ୍ତି ଲାଗୁଛେ ଭାଇ, ଇନ ହି ପରମ ଶାନ୍ତି। ଚାଲ ଦେଖୁଛେ। ସକାଲ ସକାଲ ଦେଖୁଛେ ତ ବାସି ବୁସା ମାଙ୍ଗଲି ଗୁଟେ ଖୁରି ବୋଲି, ଆର୍ ତାର ସାଙ୍ଗେ ଇଟା ଚିପ୍ସ ଖାଇବା ଲାଗି। ଆର୍ ଯେନ୍ ପାସେ ଖେଇ ଦଉଛେ ଚିପ୍ସ ନି କର ଭାଇ, ଗମଖା ମାରି ଦଉଛେ ଯେ ଭଲ୍ ଲାଗୁଛେ ଭାଇ। ବାସି ଖାଇବାର ଗୁଟେ ଅଲଗା ମଜା ଭାଇ। ସକାଲ ସକାଲ ନୁ ଉଠିକରି ବାସି ଖାଇବାଟା ଗୁଟେ ଅଲଗା ମଜା। ଆମର୍ ଗଁଲି ଗାଁତି, ଆମର୍ ଗଁଲି ଗାଁରେ ଖାଇବା ମଜା ଅଲଗା। ଆର୍ ଫାଇନାଲ ଦେଖ ତ ବାସି ବୁସା ଖେଲି ଆର୍ ମୁଇଁ ବାହାରି ପଡଲି। କେନକେ ଯାଉଛ ବୋଲଛ, ଛେଲ୍ ଚରି ହୋ, ଚାଲ ଦେଖୁଛେ। ଆର୍ ଫାଇନାଲ ଦେଖ ତ ଆମର୍ ଗାଁରେ ଦେଖୁଛ ତ କେ ବି ନି ନ ହୋ, ସବୁ ଯାଇଛତ୍ ମହଲ ବେଟି ଦେଖୁଛ ତ। ଏକଲା ଏକଲା ମୁଇଁ ଫାଇନାଲି ପହଞ୍ଚି ଯାଏସି ଆମର୍ ଯେନ୍ଟା କି ଗୁହାଲ, ଛେଲ୍ ଗୁହାଲ କେ ହୋ। ଦେଖୁଛ ତ ଛେଲ୍ ମାନେ ଯେନ୍ ପାସେ ହଉଥିସତ୍ ଯେ ନି କହ ଚରବା ଲାଗି, ଦେଖୁଛ ତ ମତେ ଏକା ଦେଖୁଥିସତ୍ କେତେବେଲେ ଆସ୍ବା ବୋଲିକରି। ଆର୍ ଫାଇନାଲି ଦେଖବ ତ ଛେଲ୍ ମାନେ ଯେନ୍ ଢିଲେଇ ଦେଲା କେନ୍ ଦେଖୁଛ, ଚରା ଚରି ଦଉଛ ଯେ ନି କହ ହୋ, ଇଟା ଦେଖୁଛ ତ ଖରାତି ବି। ଆର୍ ଇଆଡ଼କେ ଡାଲ୍ ଗୁଟେ ବମୁର୍ ଗଛ୍ କୁଟିଛ ଯେନ୍ ଦେଖ, ଯେନ୍ ତୋଡ଼େ ଖଉଛ ଯେ ନି କହ ଭାଇ, ଦେଖୁଛ ତ। ଆର୍ ଫାଇନାଲି ମୁଇଁ ପଲେଇ ଆସି ବନ୍ଧ ଲେକ୍ ଗୁଟେ, ଯେନ୍ଟା ଛେଲ୍ ମାନେ ପେନ୍ ପୁନା ପିଇବା ହୋ, 12 ବାଜିଗଲା। ଆର୍ ଫାଇନାଲି ଦେଖି ପାରୁଥିବେ, ଇଆଡ଼କେ କେନ୍ ଗୁଟେ ଜଲେଇ ଯାଉଛେ ଯେ ନି କହ ଭାଇ, ଆର୍ ଯେନ୍ ପାସେ ଡାଲ୍ ଗୁଟେ ଖେଇ ଦଉଛେ ଯେ ଛେଲ୍। ଆର୍ ଫାଇନାଲି ଦେଖି ପାରୁଥିବେ, ଇଟା ମୁଇଁ ପଲେଇ ଆଇଲି ଗୁଟେ ପରମ ଶାନ୍ତି ଜାଗା ଲାଗି, ଯେନ୍ଟା ଡାଲୁଆ ଚାଷ୍ କରିଛ ତ ଇଭିନିଂ ଟାଇମ୍ ହେ। ଦେଖୁଛ ତ, ପୁରା ସନ୍ଧ୍ୟା ହେଇଯାଉଛେ, ଏଡ଼କେ 5 ବାଜିଗଲାନ ଭାଇ। ଦେଖୁଛ ତ କେନ୍ତା ନଜାରା ଅଛେ, ମସ୍ତ ନଜାରା ହେ ଭାଇ। ଦେଖୁଛ ତ, ଇଆଡ଼କେ ପୁରା ଚାଷ୍ ବାସ୍ କରିଛତ୍ ଆମ୍ ବଗିଚା ମାନେ। ଭିଡିଓକେ ଯେ ନ ଦେଖୁଥିଲେ ଲାଇକ୍ ଗୁଟେ କରିଦିଅ ଆର୍ କମେଣ୍ଟ କର, ଆର୍ ପ୍ଲିଜ୍ ସବସ୍କ୍ରାଇବ୍, ଫଲୋ ନିହାତି କର ଭାଇ।